ଜୟ ମା ସମଲେଇ। ଆଶା କରୁଛେଁ ମା ସମଲେଇଙ୍କର ଦୟାନୁ ଆପଣମାନେ ସମସ୍ତେ ବହୁତ ବଢ଼ିଆରେ ଥିବେ ବୋଲି। ଆମେ ବି ସମସ୍ତେ ବହୁତ ବଢ଼ିଆରେ ଅଛୁ। ଆଉ ଫାଇନାଲି ମୋର୍ କାମ୍ କର୍ ସବୁ ସାରିକରି ଭଗବାନଙ୍କର ଦର୍ଶନ ବି କରି ସାରିଦେଲିନ। ଆଉ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଜିର ଭିଡ଼ିଓଟା ପୁରା ଜବରଦସ୍ତ ଲାଗ୍ବା। ଆଉ ଫାଷ୍ଟରୁ ପୁରା ଲାଷ୍ଟ ଯାକେ ଦେଖୁନ୍, ସବୁ କିଛି ଜାନିପାରିବେ। ଆଉ ହଁ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍କେ ବିଲକୁଲ ନି ଭୁଲବେ। ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଆଉ ଯେତେ ଜୋର ଖରା କରୁଛେ ଯେ କାଣା କହେମି, ଆପଣମାନଙ୍କର ଆଡ଼େ ବି ତ ଖରା କରୁଥିବା। ଆଉ କାଲି ସନ୍ଧ୍ୟାରେ ଧୁଇଥିଲି କପଡ଼ାଟା, ବେଲେ ଏବେ ସକାଳୁ ସକାଳୁ ମୁଇଁ ଶୁଖେଇ ଦେଇଛେଁ। ଆଉ ବେଶୀ ଖରାରେ ପକାଲେ ମାନେ କଲର୍ ଖରାପ ହେଇଯିବା ସାର୍ଟ ପ୍ୟାଣ୍ଟର, ତ ମୁଇଁ ଆନି ପକାମି ଟିକେ ପରେ। ଆଉ ଚାଲୁ, ଏବେ ଯିମା, ଟିଫିନ୍ କର୍ମା। ଆଉ ଧନଶ୍ରୀ ମୋର୍ ଦେଖ, ସେ ପଡ଼ିଛେ ସେ। 1 ମିନିଟ୍। ସେ ପଡ଼ିଛେ। ଏ ମା, ଉଠିଗଲା। ଦେଖୁନ୍ ଫ୍ରେଣ୍ଡସ୍, କେନେ ଦୁଗୁ ଦୁଗୁ ଦେଖୁଛେ, ଦେଖୁନ୍। ଉଠିଗଲ ଧନ ତୁମେ? ଏ ଧନ, ତୁମେ ଉଠିଗଲ? ଗୁଡ୍ ମର୍ଣ୍ଣିଂ ନାନା। ଧନ ଆମର ଉଠିଗଲା। ଆଉ ଭାଇ ଆନିକିରି ଆସିଛେ ଦହିବଡ଼ା। ଆଉ ଖରା ବେଲେ ନାଇଁ କେଁ ଦହିବଡ଼ା ଟିକେ ଖାଇଲେ ବହୁତ ବଢ଼ିଆ ଲାଗ୍ସି। ଆଉ ଦହିବଡ଼ା ମତେ ମାନେ ମୋର୍ ଫେଭରେଟ୍ ଏ କହିଲେ ଚଲବା। ତ ଭାଇ ଆନିକିରି ଆସିଛେ, ଚାଲୁନ୍ ଆପଣମାନଙ୍କୁ ଦେଖଉଛେ। ତ ଏଇଟା ଭାଇ ଆନିକିରି ଆସିଛେ, ତ ମୁଇଁ ଏବେ ଖୋଲମି। ଆଉ ଏଇଟା ଅମାପାଲିନୁ ହିଁ ଆନିଛେ ଭାଇ। ଓ ମାଇ ଗଡ୍, ମେନ୍ ଜିନିଷ୍ ହଉଛେ ନାଇଁ କେଁ ଫ୍ରେଣ୍ଡସ୍, ଏଇଟା ଦେଖଉଛେ ଆପଣମାନଙ୍କୁ ଟିକେ ଜଷ୍ଟ। ମେନ୍ ଜିନିଷ୍ ହଉଛେ ଏଇଟା, ଏଇଟା ହିଁ ମତେ ବହୁତ ବଢ଼ିଆ ଲାଗ୍ସି। ଦହିବଡ଼ା ଖାଇ ସାରିଲେ ଏଇଟା ଟିକେ ପିଇଦେଲେ ନାଇଁ କେଁ, ପୁରା ପେଟ୍ ବି ଥଣ୍ଡା, ଜୀବନ ବି ଶାନ୍ତି। ଆଉ ମୋର୍ ଧନ କାନ୍ଦଲାନ ଫ୍ରେଣ୍ଡସ୍, ଦେଖୁନ୍। କାନ୍ଦଲାନ ସେ, ତାହାକେ ଟିକେ ଗେଲ କରମି। ସେ ଶୁଇକରି ଉଠିଛେ କି ନି, ବେଲେ ତାହାକେ ଟିକେ ଗେଲ କରିଦେସି ମୁଇଁ। ପାପା, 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 ଏ ମାମା, ମାମା, ମାମା। ଆଚ୍ଛା, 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 ଆଚ୍ଛା। ଚାଚୁ, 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 ଚାଚୁ। ଓ ଲେ ଲେ, ଧନ ଗୋ। ଶୁଇପଲା, ଧନ ଶୁଇପଲା। ଟିକେ କାଉ କାଉ କରିଦିଅ ସୁନା। କାଉ କାଉ ଟିକେ କରିଦିଅ। ଦେଖ, କାଉ କାଉ ଟିକେ କରିଦିଅ। କେତେ ସୁନା ଝିଅ ଦେଖ। ତ ଚାଲୁନ୍ ଟିଫିନ୍ ବାହାର କରାମା। ତ ଦେଖୁନ୍, ଟେଷ୍ଟି ଟେଷ୍ଟି ଦହିବଡ଼ା ଆମର ହେଇଗଲା ରେଡ଼ି। ଆଉ ଏଇଟା ମାମାର୍ ଲାଗି ଆଉ ମୋର୍ ଲାଗି କଞ୍ଚା ଲଙ୍କା ଟିକେ ପକେଇଛେଁ। କଞ୍ଚା ଲଙ୍କା ଟିକେ ପକାଲେ ମତେ ଭଲ୍ ଲାଗ୍ସି। ଆଉ ଏଇଟା ପାଣି ପିଇବାର୍ ଲାଗି। ଆଉ ଏଇଟା ହଜବେଣ୍ଡ ଲାଗି ଅଧା ରଖା ହେଇଛେ, ସେ ଆସିଲେ ଖାଇବେ। ତ ଚାଲୁନ୍ ଏବେ ଖାଇଦେମା। ୟମି ୟମି ଦହିବଡ଼ା। ନିଅ ମାମା, ମାମାକେ ଦେମା। ଚାଲ, ଖାମା ଚାଲ। ତ ଚାଲ, ବସି ପଡ଼ମା। ଆଉ ଧନଶ୍ରୀ ମୋର୍ ଖେଲୁଛେ। ଇଏ, ତମେ କାଣା ଜେମ୍ସ ଖାଉଛ? ହେଁ? ଧନଶ୍ରୀ ମୋର୍ ଜେମ୍ସ ଖାଉଛେ। ତଲେ ବେଟା, ତଲେ, ବେଡ୍ରେ ନି, ବେଡ୍ରେ ନି। ତଲେ। ଦିଅ। ଆଉ ଆଜି ମୁଇଁ ଫାର୍ଷ୍ଟ ଟାଇମ୍ ବନାମି ଲାଉ ବରା, ଯେନ୍ଟାକି ଦେଖୁନ୍, ଗୁଟେ ପିସ୍ ରଖିଦେଇଛେଁ, ଆଉ ଗୁଟେ ପିସ୍ ଯେନ୍ଟାକି ମୁଇଁ ଗ୍ରେଟ୍ କରି ନେଇଛେଁ, ଆଉ ବହୁତ ବଢ଼ିଆ ହେଇଛେ। ଆପଣମାନେ ଦେଖିପାରୁଥିବେ, ପୁରା ପତଲା ପତଲା ହେଇଛେ। ଆଉ କାଣା କାଣା ନେଇଛେଁ ଆପଣମାନଙ୍କୁ ବତାମି। ଆଉ ଏଇଟା ଗୁଟେ ପିସ୍ ଲାଉ କାଟି ଦେଇଛେଁ, ଯେନ୍ଟାକି ମୁଇଁ ତରକାରୀ ବନାମି। ତ ଏଥିରେ ନେଇକେ ମୁଇଁ ନେଇଛେଁ ବେସନ୍, ଆଉ ତାପରେ ହଲ୍ଦି ପାଉଡର, କାଶ୍ମୀରୀ ଲଙ୍କା, ଧନିଆ ପାଉଡର, ରେଡ୍ ଚିଲି ପାଉଡର, ତାପରେ ଚିକେନ୍ ମସଲା, ଆଉ ଲାଷ୍ଟକେ ମୁଇଁ ଦେମି କଞ୍ଚା ଲଙ୍କା, ଅଦରକ ଆଉ ଆମର୍ ଲେସୁନ୍ର ପେଷ୍ଟ ଟିକେ ଦେମି। ତ ବହୁତ ବଢ଼ିଆ ହେଇଛେ। ଆଉ ଆପଣମାନେ ବି ନିହାତି ଭାବରେ ବନଉନ୍ ଆପଣମାନଙ୍କର ଘରେ। ବଢ଼ିଆ ରେସିପିଟିଏ, ପୁରା ମସ୍ତ, ଖରା ମାସେ ପଖାଲରେ ଖାଇବାର୍ ଲାଗି ତ ପୁରା ଜବରଦସ୍ତ ହେଇଛେ। ତ ଦେଖୁନ୍, ମୁଇଁ ଏବେ ଦେଇଦେଲି କଞ୍ଚା ଲଙ୍କା, ଅଦରକ ଆଉ ଲେସୁନ୍ କରି ଆଉ ଭଲସେ ଟିକେ ମିକ୍ସ କରିଦେମି। ଆଉ ମୋର୍ ତାୱା ବି ଗରମ ହେଇଗଲାନ, ତ ତାୱାରେ ଏବେ ମୁଇଁ ଅଏଲ୍ ଦେଇ ଦେଇଛେଁ। ତାପରେ ଚାଲୁନ୍, ମୁଇଁ ଏବେ ପତଲା ପତଲା କରି ନେମି, ବେଶୀ ମୋଟା ନାଇଁ କି ବେଶୀ ପତଲା ନାଇଁ, ମାନେ ମିଡ଼ିୟମ୍ ଥିବା। ତ ଦେଖୁନ୍, ଏଟା ମୁଇଁ ଏନ୍ତା କରି ନେଇକରି ନେଇକେ ଗୋଲ୍ ଗୋଲ୍ କରି ଏନ୍ତା ମାନେ ଥୁଇ ଦଉଛେଁ। ତ ଏନ୍ତା କରି କରି ଥୁଇଦେମି ସବୁକେ। ଆଉ ଲାଉ ବରାକେ ଏବେ ମୁଇଁ ଉଲ୍ଟେଇ ଦେଇଛେଁ, ଟିକେ ଜଷ୍ଟ ହେବାର୍ ଲାଗି ଛାଡ଼ିଦେଲି। ତାରପରେ ହେଇଗଲା କି ମୁଇଁ ଏବେ ଇଟା ଉଲ୍ଟେଇ ଦେଇଛେଁ, ଆଉ ପୁରା ନିକେ ଜବରଦସ୍ତ ହେଇଛେ। ଆଉ ଯେତେବେଲେ ବି ଆପଣମାନେ କଲେ ନିକେ ଗ୍ୟାସ୍କେ ଲୋ କରବେ ଆଉ କରବେ, ଆଉ ନହେଲେ ନିକେ ପୁଡ଼ିଯିବା, ଆଉ ପୁଡ଼ିଗଲେ ନିକେ ବିଲକୁଲ ବି ଭଲ୍ ନାଇଁ ଲାଗେ, ଆଉ ଅଲଗା ହିଁ ଟେଷ୍ଟ ଆସ୍ବା। ତ ଦେଖୁନ୍, ମୁଇଁ ସବୁ ଇଟା କରି ନେଇଛେଁ ଲାଉ ବରାଟା, ଆଉ ବହୁତ ବଢ଼ିଆ ହେଇଛେ। ଖାଇଲେ ହିଁ ଜନା ପଡ଼ବା କେନ୍ତା ଲାଗ୍ବା ଯେ। ଦେଖବାର୍ ଲାଗି ତ ବହୁତ ସୁନ୍ଦର ଲାଗୁଛେ, ଖାଇକରି ଆପଣମାନଙ୍କୁ ନିହାତି ଭାବରେ ମୁଇଁ ସେୟାର କରମି। ତ ଚାଲୁନ୍ ଦେଖଉଛେଁ। ଧନଶ୍ରୀକେ ଦେଖୁନ୍, ଗୁଧେଇ ଦେଲିନ, ମୋର୍ ଧନଶ୍ରୀ ଏବେ ଖାଏବା, ଭାତ ଖାଏବା ନା ବେଟା? ଅଧା ଦିଆ ମୋର୍ ରନ୍ଧା ବଢ଼ାଟା ସରିଛେ, ଯେନ୍ତା କି ଆପଣମାନେ ଦେଖିଲେ, ମାନେ ଲାଉର ସେଟା ଚଖେଲ ମାନେ ଟାଇପ୍ର ବନେଇଛେଁ। ତ ଟିକେ ହଜବେଣ୍ଡ ଲାଗି କରମି, ଆଉ ତରକାରୀ ବି ନୁହେଁ କରାଇଦେଲି। ଆଉ ଧନଶ୍ରୀ ଆମର ଗାଧି ଗୁଧା ଦେଲାନ, ସେ ଏବେ ଖାଏବା ଖାନା ତାର। ଦେଖୁନ୍, ଚୁପ୍, ଏସି ଜାନବାର ଅଛି, ଚୁପ୍। ଦେଖୁନ୍, ମତେ ସେ ଚୁପ୍ ଅଛେ, ଦେଖୁନ୍। ଦେଖୁନ୍, ଆଙ୍କୁର କେନ୍ତା ଦେଖୁଛେ, ଦେଖୁନ୍। ବହୁତ ଚାଲାକ୍ ଝିଅ ହେ, ଏତେ ଚାଲାକ୍ ଯେ କହିଲା ନାଇଁ ସରେ। ଦେଖୁନ୍, ମତେ ଇଆଡ଼େ ଚୁପ୍ କରୁଛେ ସେ। ନାଇଁ, ମୁଇଁ ନାଇଁ। ତୁଇ ଚୁପ୍। ତୁଇ ଚୁପ୍। ଦୁଷ୍ଟ ଝିଅ, ଦୁଷ୍ଟ ଝିଅ, ଚୁପ୍। ପାପ୍। ପାପ୍। ତ ଚାଲୁନ୍, ତାହାକେ ଖୁଆଇ ଦେସି ମୁଇଁ ଖାନା ଫିରକେ। ଆଉ ହଜବେଣ୍ଡ ବି ଖାଇବାର୍ ଲାଗି ବସିଲେନ, ତ ତାଙ୍କର୍ ଲାଗି ବନେଇ ଦେଇଛେଁ ଦହି ସଲାଡ୍, ଦାଲି, ତେତେଲ୍ ଖଟା ଆଉ ଆଲୁ ଚପ୍। ଆଉ ଆମର୍ ଲାଗି ଇଟା ତରକାରୀ କରମି କହୁଥିଲି, ବାକି ଖରାରେ ନିକେ ମସଲା ଖାଇବାର୍ କେ ଇଚ୍ଛା ହିଁ ନାଇଁ ଲାଗବାର୍, ତ ଭାବିଲି କି ମୁଇଁ ଲାଉକେ ସନ୍ତୁଲି ଦେସି ବୋଲିକରି, ଆଉ ଲାଉକେ ମୁଇଁ ସନ୍ତୁଲି ଦେଇଛେଁ। ଆଉ କହେମି କେ ଫ୍ରେଣ୍ଡସ୍, ଏତେ ଜବରଦସ୍ତ ଲାଗୁଥିଲା ଲାଉ ବରା ଯେ କାଣା କହେମି ଆପଣମାନଙ୍କୁ। ଆପଣମାନେ ବି ନିହାତି ଭାବରେ ଘରେ ଟ୍ରାଏ କରୁନ୍, ଆଉ ଭଲ୍ ନାଇଁ ଲାଗଲେ ମତେ କମେଣ୍ଟ କରିକରି କହେବେ, ହେଲା। ପୁରା ଜବରଦସ୍ତ ଥିଲା। ତ ମୋର୍ ଖାନା ଇଟା ଆଜିର ଏତ୍କି ଆଏ। ଦେଖୁନ୍, ଆମର୍ ସେ ରିଲ୍ସ ବନାବାର୍ ଲାଗି ପୁରା ରେଡ଼ି ହେଇଦେଇଛେ। ଆଉ ସେ ଫାଇନାଲି ଗୁଟେ ରିଲ୍ସ ବନେଇ ସାରିଛେ। ଆଉ ବହୁତ ଜୋର ଗରମ ଲାଗୁଛେ ନା ବେଟା? ଆଉ ଟିକେ ଅଲଗା ଲୁକ୍ ନେଇଛେ ନା ବେଟା? ଆଉ ଗୁଟେ ରିଲ୍ସ ବନାମି କହୁଛେ, ଆଉ ସେ କେନ୍ଟା ଚଏସ୍ କରୁଛେ, ସେ ନିଜେ ହିଁ ଚଏସ୍ କରବା, ନିଜେ ହିଁ ବନାବା। ଆଉ ମୁଇଁ କେନ୍ଟା ବନା କଲେ ସେ ବିଲକୁଲ ହିଁ ନାଇଁ ବଲବା, ମୁଇଁ ନାଇଁ ଜାନେ ବଲବା। ଆଉ ତେଥିରୁ ମୁଇଁ ବତେଇ ଦେଲେ ବି ସେ ଇଆଡ଼େ ସିଆଡ଼େ କରିଦେବା, ଗଡ଼ବଡ଼ କରିଦେବା। ତ ସେ ଯେନ୍ଟା ଚଏସ୍ କରବା, ସେଟା ହିଁ ତାର୍ ଲାଗି ମୁଇଁ ରିଲ୍ସଟା ବନେଇଦେମି। ତ ଦେଖୁନ୍ କେନ୍ତା ଦୁଷ୍ଟ ହଉଛେ ଯେ, ଦେଖୁନ୍, ଦୁଷ୍ଟ ଝିଅକେ ଦେଖୁନ୍। ହାଇ କରିଦେ, ହାଇ କରିଦେ ଫ୍ରେଣ୍ଡସ୍ ମାନଙ୍କୁ। ତ ଚାଲ। ଆମେ ସମସ୍ତେ ରେଡ଼ି ହେଇକରି ଘରୁ ବାହାରି କରି ପଲେଇ ଆସ୍ଲୁନ ମ୍ୟାରେଜ୍ ପାର୍ଟିରେ। ଆଉ ସମସ୍ତେ ଆସ୍ଲେ କି ଆଇସ୍କ୍ରିମ୍ ଖାଇବାର୍ ଭିତରେ ବିଜି। ଆଉ ମୁଇଁ ତ ଯେନ୍କି ଯିମି ମୋର୍ କ୍ୟାମେରା ଅନ୍ ହେବା ହିଁ ହେବା, ତ ମୁଇଁ ସୁଟିଂ କରବାର୍ ଭିତରେ ବିଜି। ଆଉ ସବୁ କିଛି ବହୁତ ବଢ଼ିଆ ସଜା ହେଇଥିଲା। ଆଉ ଭିଡ଼ ତ ଯେତେ ଥିଲେ ଯେ କାଣା କହେମି ଆପଣଙ୍କୁ, ଆପଣମାନେ ଦେଖିଲେ ହିଁ ଜାନିପାରବେ। ଆଉ ଖାନା ପିନା ବି ନେଇକେ ସବୁ କିଛି ପୁରା ଜବରଦସ୍ତ ଥିଲା। ତ ମାମାକେ ଆଉ ଏଟା ମୁଇଁ ଖୁଏଇଦେମି କହେଲି ବେଲେ ସେ ନାଇଁ କହେଲା, ଆଉ ଟିକେ ଜଷ୍ଟ ଖୁଏଇଦେଲି ଯେ ଖାଏଲା। ଆଉ ମୁଇଁ ଖାଇସାଇଲି କି ସେ ଦେଖୁନ୍ କେନ୍ତା ବସିକରି ଖାଉଛେ ଯେ, ତ ସେ ଏନ୍ତା ହିଁ କରସି ନ। ମାମାର ତ ଡ୍ୟାନ୍ସ ଆପଣମାନେ ଦେଖିଲେ, ଆଉ ମାମାର ଡ୍ୟାନ୍ସ ଦେଖବାର୍ ଲାଗି ସମସ୍ତେ ପୁରା ଘେରି ଯାଇଥିଲେ। ଆର୍ ଫେର୍ କେ ଗୁଟେ ନ୍ୟୁ ଅର୍ ଫ୍ରେଶ୍ ଭ୍ଲଗ୍‌ରେ ଦେଖା ହେମା, ରହୁଛେଁ, ଜୁହାର, ଜୟ ମା ସମଲେଇ, ଟାଟା, ବାଏ ବାଏ।